ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। 2026 ଖରିଫ ଋତୁ ଲାଗି ଫସଫେଟିକ୍ ଆର୍ ପଟାସିକ୍ ସାର୍ ଉପରେ ପୁଷ୍ଟିକର ତତ୍ତ୍ୱ ଆଧାରିତ ସବସିଡି ହାର୍‌କେ ଅନୁମୋଦନ କଲେ କେନ୍ଦ୍ର ସରକାର। ଯୁବବର୍ଗଙ୍କର ଲାଗି ଆଏବା ଦଶନ୍ଧି ସୁବର୍ଣ୍ଣ ଯୁଗର ଆରମ୍ଭ କହେଲେ ମୁଖ୍ୟମନ୍ତ୍ରୀ। ଖୋର୍ଦ୍ଧା ଭୂଇଁପୁର ଠାନେ 40,811 କୋଟି ଟଙ୍କାର 36ଟା ଶିଳ୍ପ ପ୍ରକଳ୍ପର କଲେ ଶିଳାନ୍ୟାସ ଆର୍ ଶୁଭାରମ୍ଭ। ଓଡ଼ିଆ ପକ୍ଷ ପାଲନର 8 ନମ୍ବର ଦିନେ ସାରା ରାଏଜେ ହେଲା ରକ୍ତଦାନ ଶିବିର। ଆଉ ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାର ଅଳଙ୍କାରର ଗନ୍ତି ମନ୍ତିର 2 ନମ୍ବର ଖେପ୍ ଆଏଜଠାନୁ ହେଲା ମୂଲ। ଏଥର ପୂରା ଖବର। କେନ୍ଦ୍ର ସରକାର 2026 ଖରିଫ ଋତୁ ଲାଗି ଫସଫେଟିକ୍ ଆର୍ ପଟାସିକ୍ ସାର୍ ଉପରେ ପୁଷ୍ଟିକର ତତ୍ତ୍ୱ ଆଧାରିତ ସବସିଡି ହାରକେ ଅନୁମୋଦନ କରିଛନ୍। ନୂଆଦିଲ୍ଲୀନ ଗଣମାଧ୍ୟମକେ ସୂଚନା ଦେଇକରି ସୂଚନା ଆର୍ ପ୍ରସାରଣ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ କହିଛନ୍, 2026 ଖରିଫ ଋତୁ ଲାଗି ପାଖାପାଖି 41,533 କୋଟି ଟଙ୍କାର ବଜେଟ୍ ଦରକାର ହେବା। ଇ ନିଷ୍ପତ୍ତି ଚାଷୀମାନକୁ ସବସିଡି, ଠିକ୍ ଦାମ୍ ଥି ସାର୍ ଯୁଗାବାରଟା ସୁନିଶ୍ଚିତ କରବା ବୋଲି ମନ୍ତ୍ରୀ ଶ୍ରୀ ବୈଷ୍ଣବ କହିଛନ୍। ପ୍ରଧାନମନ୍ତ୍ରୀ ମୁଦ୍ରା ଯୋଜନା ଆଏଜ୍ 11 ବଛର ପୂରା କରିଛେ। 2025 ଏପ୍ରିଲ 8 ତାରିଖ ଦିନ ଇତାର ଶୁଭାରମ୍ଭ ହେଇଥିଲା। କେନ୍ଦ୍ର ସରକାରଙ୍କର ଇ ମହତ୍ୱାକାଂକ୍ଷୀ ଯୋଜନା ଅଣୁ ଉଦ୍ୟୋଗ ଆର୍ ଯୁବ ବ୍ୟବସାୟୀମାନକୁ ଆର୍ଥିକ ପ୍ରୋତ୍ସାହନ ଲାଗି ସେମାନଙ୍କର ଔଦ୍ୟୋଗିକ ବିକାଶ ଦିଗେ ସହାୟକ ହେଉଛେ। ଯୁବବର୍ଗମାନଙ୍କର ଭିତରେ ଆତ୍ମନିଯୁକ୍ତିକେ ପ୍ରୋତ୍ସାହନ ଦେବାର୍ ଥି ପ୍ରଧାନମନ୍ତ୍ରୀ ମୁଦ୍ରା ଯୋଜନା ବହୁତ ଲାଭଦାୟକ ହେଇଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ବ୍ୟକ୍ତି ବିଶେଷମାନକୁ ଠିକ୍ ସୁଯୋଗ ଦିଆଗଲେ ସେମାନେ ଆତ୍ମନିର୍ଭର ହେବାର ସହିତ ଦେଶର ପ୍ରଗତି ଥି ଉଲ୍ଲେଖନୀୟ ଅବଦାନ ଦେଇପାରବେ ବୋଲି ଶ୍ରୀ ମୋଦି କହିଛନ୍। ଓଡ଼ିଶା ଗୁଟେ ସମୃଦ୍ଧି ସମ୍ପନ୍ନ ରାଜ୍ୟ ଭାବେ ସାରା ପୁର୍ଥିନ ଉଭା ହେଇକରି ଦେଶେ ନିଜର ଶ୍ରେଷ୍ଠତା ପ୍ରତିପାଦନ କରୁଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଖୋର୍ଦ୍ଧା ଜିଲ୍ଲା ଭୂଇଁପୁର ଠାନେ ଆଏଜ୍ 40,811 କୋଟି ଟଙ୍କାର 36ଟା ଶିଳ୍ପ ପ୍ରକଳ୍ପର ଶିଳାନ୍ୟାସ ଆର୍ ଶୁଭାରମ୍ଭ କରିକରି ମୁଖ୍ୟମନ୍ତ୍ରୀ କହିଛନ୍, ରାଜ୍ୟକେ ଶିଳ୍ପର କେନ୍ଦ୍ରସ୍ଥଳ କରବାର୍ ଲାଗି ସରକାରଙ୍କର ତରଫୁ ସବୁ ପ୍ରକାର ସୁବିଧା ସୁଯୋଗ ଯୋଗେଇ ଦିଆଯାଉଛେ। ଗୁଟେ ଧାରୀ ଶିଳ୍ପାୟନ ଲକ୍ଷ୍ୟ ଥି ରାଜ୍ୟ ଆଗକେ ବଢୁଛେ। ଆଏବା ଦଶନ୍ଧି ଯୁବବର୍ଗଙ୍କର ଲାଗି ସୁବର୍ଣ୍ଣ ଯୁଗର ଆରମ୍ଭ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ସମୃଦ୍ଧ ଓଡ଼ିଶା ଲକ୍ଷ୍ୟକେ ପୂରା କରବାର୍ ଲାଗି ସରକାର ସବୁ ଜିଲ୍ଲାନ ଶିଳ୍ପ ପ୍ରକଳ୍ପ ସହିତେ ରୋଜଗାର ସୁଯୋଗ ତିଆର କରୁଛନ୍। ଆଜିର ଇ ଶିଳାନ୍ୟାସ ଆର୍ ଶୁଭାରମ୍ଭ ଲାଗି 59,000 ନୁ ଅଧିକା ନିଯୁକ୍ତି ସୁଯୋଗ ସୃଷ୍ଟି ହେବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। राज्य में उद्योग निर्माण के लिए हर संभव सहायता आप लोगों को प्रदान करेगी। मैं हमेशा हमारा उद्योगपति मित्रों से कहता हूँ, आप निश्चित होकर ओडिशा में इन्वेस्टमेंट कीजिए। हमारा देश का कोई भी राज्य जितना फैसिलिटी दे रहा है, हम उससे कोई ज्यादा देंगे, बिल्कुल कम नहीं करेंगे। आप हमारा टीम के साथ बातचीत कर सकते हैं। अगर कोई मुसीबत या प्रॉब्लम आ जाएगा, डायरेक्ट सीएम के साथ वन टू वन आप भी बातचीत कर सकते हैं और इसी आधार पर हम काम को आगे लेके जा रहे हैं। ନୂଆ ସରକାରର ଗଲା 21 ମାସ ଭିତରେ 2.5 ଲାଖ କୋଟି ଟଙ୍କାର ନଅଟା ଶିଳ୍ପ ପ୍ରକଳ୍ପର ଉଦ୍ଘାଟନ ଆର୍ ଶିଳାନ୍ୟାସ ହେଇଛେ। ଚଲତି ବଜେଟ୍ ଥି ଭିତ୍ତିଭୂମିର ବିକାଶ ଲାଗି ସରକାର 72,000 କୋଟି ନୁ ଅଧିକା ଟଙ୍କାର ବ୍ୟୟବରାଦ କରିଛନ୍। ଜୁଆନ ପିଢ଼ିର ଦକ୍ଷତା ଉପରେ ସରକାର ଜୋର ଦେବାର ସହିତ ଶିଳ୍ପପତି ଆର୍ ନିବେଶକମାନଙ୍କର ଲାଗି ଗୁଟେ ସୁରକ୍ଷିତ ଆର୍ ଅନୁକୂଳ ପରିବେଶ ତିଆର କରିଛନ୍ ବୋଲି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। କାର୍ଯ୍ୟକ୍ରମ ଥି ଶିଳ୍ପ ଆର୍ ଦକ୍ଷତା ମନ୍ତ୍ରୀ ସମ୍ପଦ ଚନ୍ଦ୍ର ସ୍ୱାଇଁ, ସାଂସଦ ଅପରାଜିତା ଷଡ଼ଙ୍ଗୀ ଆର୍ ବିଧାୟକମାନେ ଉପସ୍ଥିତ ଥିଲେ। ମହିଳା ଆର୍ ଶିଶୁ ବିକାଶ ମନ୍ତ୍ରଣାଳୟ ତରଫୁ ସାରା ଦେଶେ ଆଏବା କାଲିଠାନୁ ପୋଷଣ ପଖୱାଡ଼ା 2026ର 8 ନମ୍ବର ସଂସ୍କରଣ ପାଲନ କରାଯିବା। ପୁଷ୍ଟିକର ଖାଏବାର ଉପରେ ଜୋର ଦେଇକରି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍, ସୁପୋଷିତ ଶିଶୁ ଶକ୍ତିଶାଳୀ ରାଷ୍ଟ୍ରର ମୂଳଦୁଆ ଆଏ। ଜୀବନର ପହେଲା 6 ବଛରେ ମସ୍ତିଷ୍କ ବିକାଶର ସର୍ବାଧିକୀକରଣ ଇ ବଛର ପୋଷଣ ପଖୱାଡ଼ାର ବିଷୟବସ୍ତୁ ରହିଛେ। ବୈଜ୍ଞାନିକ ତଥ୍ୟ ଅନୁସାରେ ମସ୍ତିଷ୍କର 85% ନୁ ଅଧିକା ବିକାଶ 6 ବଛର ତକ୍ ହେସି। ଇଥିର୍ଲାଗି ଯଥେଷ୍ଟ ପରିମାଣର ପୋଷଣ, ସନ୍ତୁଳିତ ଯତନ ଆର୍ ପ୍ରାରମ୍ଭିକ ଶିକ୍ଷାକେ ଜୋର ଦିଆଯାଇଛେ। ପଖୱାଡ଼ା ସମିଆଥି ଦେଶର ଭିନ୍ ଭିନ୍ ରାଜ୍ୟ ଆର୍ କେନ୍ଦ୍ରଶାସିତ ଅଞ୍ଚଳର ଅଙ୍ଗନବାଡ଼ି କେନ୍ଦ୍ରମାନକେ କାର୍ଯ୍ୟକ୍ରମମାନ ଆୟୋଜନ କରାଯିବା। ଓଡ଼ିଆ ପକ୍ଷ ପାଲନର 8 ନମ୍ବର ଦିନେ ଆଏଜ୍ ରକ୍ତଦାନ ଦିବସର ଆୟୋଜନ କରାଯାଇଛେ। ଇ ଅବସରେ ଜିଲ୍ଲା ସଦର ମହକୁମାନ ଥିବାର ମହାବିଦ୍ୟାଳୟର ସବୁ ଜିଲ୍ଲା ମୁଖ୍ୟ ଚିକିତ୍ସାଲୟ ଆର୍ ତାର ଅଧୀନଥି ଥିବାର ରକ୍ତଭଣ୍ଡାରମାନକେ ରକ୍ତଦାନ ଶିବିରମାନ କରାଯାଇଛେ। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସ୍ୱେଚ୍ଛାକୃତ ରକ୍ତଦାନ କରିକରି ରାଏଜେ ରକ୍ତଦାନ ଆନ୍ଦୋଳନକେ ସଫଲ କରବାର୍ ଲାଗି ଆହ୍ୱାନ ଦେଇଛନ୍। ରାଜ୍ୟର ଭିନ୍ ଭିନ୍ ଜାଗାନ ରକ୍ତଦାନ ଶିବିର ଆୟୋଜିତ ହେଇଛେ। କଲାହାଣ୍ଡି ଜିଲ୍ଲା ଭବାନୀପାଟଣା ମା ମାଣିକେଶ୍ୱରୀ ବିଶ୍ୱବିଦ୍ୟାଳୟନ ଜିଲ୍ଲା ପ୍ରଶାସନ ତରଫୁ ହେଇଥିବାର ଶିବିରଥି ଅତିରିକ୍ତ ଜିଲ୍ଲା ଚିକିତ୍ସା ଅଧିକାରୀ, ଭାରପ୍ରାପ୍ତ କୁଳପତି ପ୍ରମୁଖ ଯୋଗ ଦେଇକରି ରକ୍ତଦାତାମାନଙ୍କୁ ଉତ୍ସାହିତ କରିଥିଲେ। ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ ଆର୍ ଜିଲ୍ଲା ରେଡକ୍ରସ ଶାଖା ତରଫୁ ହେଇଥିବାର ସ୍ୱେଚ୍ଛାକୃତ ରକ୍ତଦାନ ଶିବିରଥି ଜିଲ୍ଲାପାଳ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଯୁବପିଢ଼ିକେ ରକ୍ତଦାନ କରବାର୍ ଲାଗି ପ୍ରୋତ୍ସାହିତ କରିଥିଲେ। ବୌଦ୍ଧ ଜିଲ୍ଲାର ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ବିଭାଗ ତରଫୁ ଜିଲ୍ଲା ରକ୍ତଭଣ୍ଡାର ଠାନେ ରକ୍ତଦାନ ଅଭିଯାନ ହେଇଯାଇଛେ। ଜିଲ୍ଲାପାଳ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଶିବିରକେ ଉଦ୍ଘାଟନ କରିଥିଲେ। ଦେବଗଡ଼ ଜିଲ୍ଲା ପ୍ରଶାସନ ଆର୍ ଜିଲ୍ଲା ସ୍ୱାସ୍ଥ୍ୟ ସମିତି ତରଫୁ ପୁରୁଣା ଜିଲ୍ଲା ମୁଖ୍ୟ ଚିକିତ୍ସାଳୟ ପରିସରନ ଥିବା ବ୍ଲଡ ବ୍ୟାଙ୍କନ ରକ୍ତଦାନ ଶିବିର ହେଇଯାଇଛେ। କାର୍ଯ୍ୟକ୍ରମଥି ଦେବଗଡ଼ ବିଧାୟକ ରୋମାଞ୍ଚ ରଞ୍ଜନ ବିଶ୍ୱାଳ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଅଭିଯାନର ଶୁଭାରମ୍ଭ କରିଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀ ଶ୍ରୀମନ୍ଦିର ବାହାର ରତ୍ନଭଣ୍ଡାରନ ଥିବାର ଅଳଙ୍କାରର ଗନ୍ତିମନ୍ତି ପ୍ରକ୍ରିୟା ଆଏଜଠାନୁ ମୂଲ ହେଇଛେ। 2 ନମ୍ବର ଖେପ୍ ଗନ୍ତି ପ୍ରକ୍ରିୟା ଆଏବା ଶନିବାର ତକ୍ ଚାଲବା। 13 ତାରିଖ ଆଉ 16ନୁ 18 ତାରିଖ ତକ୍ ଇ ଗନ୍ତି କାମ କରାଯିବା। ମହାପୁରୁମାନଙ୍କର ବାହାର ରତ୍ନଭଣ୍ଡାରନ ବହୁତ ମୂଲ୍ୟବାନ ରତ୍ନ ଅଳଙ୍କାର ଥିବାନୁ ସ୍ୱଚ୍ଛତା ସହିତ ଗନ୍ତି କାମ କରବାର୍ ଲାଗି ପ୍ରଶାସନ ତରଫୁ ନିଷ୍ପତ୍ତି ନିଆଯାଉଛି ବୋଲି ଗନ୍ତିମନ୍ତି କମିଟିର ଅଧ୍ୟକ୍ଷ ଜଷ୍ଟିସ ବିଶ୍ୱନାଥ ରଥ କହିଛନ୍। କିନ୍ତୁ 78 ମସିହାରେ ନିଷ୍ପତ୍ତି ନିଆଯାଇଛି ଯେ କ'ଣ ଅଛି ସେଟା ପ୍ରକାଶ କରାଯିବ ନାହିଁ। ନମ୍ବର କେତେ ଅଛି ଆମେ ପ୍ରକାଶ, କିନ୍ତୁ ଆଶ୍ୱାସନା ଦଉଛୁ, ଯାହା ବି ଅଛି ଆମେ ତାକୁ ଟିକିନିଖି ଭାବେ ତନଖି। 78 ମସିହାରେ ବୋଧେ 111, 78 ସୁନା ଆଇଟମ୍ ଏବଂ 33 ରୂପା ଇତ୍ୟାଦି ଆଇଟମ୍ ଅଛି, ମୁଁ ଯାହା ଅବଗତ ହେଇଛି। ଆମର ଚଳନ୍ତି ଭଣ୍ଡାରରେ ସଂଖ୍ୟା ବଢ଼ିଗଲା, ହୁଏତ ଏଠି ବଢ଼ିଥାଇପାରେ, କିନ୍ତୁ ଆମେ ଏପର୍ଯ୍ୟନ୍ତ ନିଶ୍ଚିତ ନୁହଁ। କାର୍ଯ୍ୟ ଆରମ୍ଭ କରୁଛୁ, ଆପଣମାନଙ୍କ ସହଯୋଗ କାମନା କରୁଛୁ, ସମଗ୍ର ଜଗନ୍ନାଥ ପ୍ରେମୀଙ୍କର ଆଶୀର୍ବାଦ କାମନା କରୁଛୁ। ସ୍ନାନଯାତ୍ରା ଆଘନୁ ରତ୍ନଭଣ୍ଡାର ଗଣନା ଆର୍ ଯାଞ୍ଚ ପ୍ରକ୍ରିୟା ଶେଷ କରବାର୍ ଲାଗି ସରକାରଙ୍କର ତରଫୁ ଚେଷ୍ଟା ଜାରି ରହିଛେ ବୋଲି ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। ଇ ଗଣନାକେ 1978 ମସିହାର ତଥ୍ୟ ସାଙ୍ଗେ ମେଲ୍ କରାଯିବା। ସେଥିର୍ଲାଗି ଆଧୁନିକ ପ୍ରଣାଳୀ ଜରିଏ ଡିଜିଟାଲ ଫଟୋଗ୍ରାଫି କରାଯାଇକରି ସବୁ ସମ୍ପତ୍ତିର ରେକର୍ଡ ସଂରକ୍ଷଣ କରାଯିବା। ଇତାର ସହିତ ଲମ୍ବା ସମୟା ଲାଗି ସୁରକ୍ଷିତ ରଖବାର ବ୍ୟବସ୍ଥା କରାଯିବା ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ଆଏଜ୍ ଉପରବେଲା ପୁରୀ ଗଜପତି ମହାରାଜ ଦିବ୍ୟସିଂହ ଦେବ ଗନ୍ତିମନ୍ତି କାମର ଅନୁଧ୍ୟାନ କରବାର୍ ଲାଗି ଯାଇଥିଲେ। ଶ୍ରୀମନ୍ଦିର ଦକ୍ଷିଣ ଦ୍ୱାର ଦେଇକରି ଗଜପତି ମହାରାଜ ପାରମ୍ପରିକ ବେଶଭୂଷାଥି ମନ୍ଦିର ଭିତରକେ ଯାଇଥିଲେ। ରାଜ୍ୟର ରାଜସ୍ୱ ସେବାକେ ଆହୁରି ବରକସ କରବାର୍ ଲାଗି ସରକାରଙ୍କର ତରଫୁ 1363 ଜଣ କନିଷ୍ଠ ରାଜସ୍ୱ ସହାୟକମାନକୁ ସିଧାସଳଖ ନିଯୁକ୍ତି କରାଯିବା। ନିଯୁକ୍ତି ଲାଗି ଅର୍ଥ ବିଭାଗର ପ୍ରମୁଖ ଶାସନ ସଚିବଙ୍କର ଅଧ୍ୟକ୍ଷତାଥି ଗଠିତ ହେଇଥିବାର କମିଟିର ବୈଠକଥି ଇ ନିଷ୍ପତ୍ତି ନିଆଯାଇଛେ। ରାଜସ୍ୱ ଆର୍ ବିପର୍ଯ୍ୟୟ ପରିଚାଳନା ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ଡକ୍ଟର ଅରବିନ୍ଦ ପାଢ଼ୀ ଇ ବାବଦେ ଚିଠି ଲେଖିକରି ଜିଲ୍ଲାପାଳମାନକୁ ଜନେଇଛନ୍। ଜିଲ୍ଲା ଭିତ୍ତିକ ଖାଲି ଥିବାର ପଦବୀଥି ଅନୁସୂଚିତ ଜାତି, ଜନଜାତି ଆର୍ ସାମାଜିକ ଆଉ ଶିକ୍ଷାଗତ ପଛୁଆ ବର୍ଗ ସହିତ ମହିଳା, ଦିବ୍ୟାଙ୍ଗ ଆର୍ ଖେଳାଳିମାନଙ୍କର ଲାଗି ଦରକାରୀ ସଂରକ୍ଷଣ ରଖବାର୍ ଲାଗି ଚିଠିଥି କୁହାଯାଇଛେ। ସ୍ନାତକୋତ୍ତର ପାଠ୍ୟକ୍ରମଥି ନାଁ ଲେଖା ଲାଗି ଏକକ ସ୍ନାତକୋତ୍ତର ପ୍ରବେଶିକା ପରୀକ୍ଷା ଆଏବା ମାସର 5 ତାରିଖନୁ ମୂଲ ହେଇକରି 16 ତାରିଖ ତକ୍ ଚାଲବା ବୋଲି ଷ୍ଟେଟ୍ ସିଲେକ୍ସନ ବୋର୍ଡ, ଏସ୍ଏସ୍ବି ତରଫୁ କୁହାଯାଇଛେ। ଇ ମାସର 30 ତାରିଖନୁ ଛାତ୍ରଛାତ୍ରୀମାନେ ssbodisha.ac.in ୱେବସାଇଟ୍ନୁ ଏଡମିଟ୍ କାର୍ଡ ଡାଉନଲୋଡ୍ କରିପାରବେ। ଚଲତି ବଛର ମୌସୁମୀ ଋତୁଥି ଦେଶେ ସ୍ୱାଭାବିକ ବର୍ଷା ହେବା ବୋଲି ଭିନ୍ ଭିନ୍ ଆନ୍ତର୍ଜାତୀୟ ପାଣିପାଗ ସଂସ୍ଥାମାନେ ଦୀର୍ଘକାଳୀନ ଆକଳନ କରିଛନ୍। ମୌସୁମୀ ମେ ମାସର 31 ତାରିଖନୁ ଜୁନ୍ ମାସର 2 ତାରିଖ ଭିତରେ କେରଳ ଛୁଇଁବା ଆର୍ ଜୁନ୍ 10ନୁ 15 ତାରିଖ ଭିତରେ ଓଡ଼ିଶା ଛୁଇଁବା ବୋଲି ପାଣିପାଗ ସଂସ୍ଥାମାନେ ଅନୁମାନ କରିଛନ୍। ସିଆଡ଼େ ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ କାଲବୈଶାଖୀର ପ୍ରଭାବଥି ଆଏବା 24 ଘଣ୍ଟା ଭିତରେ ସମ୍ବଲପୁର, ସୁନ୍ଦରଗଡ଼, ଝାରସୁଗୁଡ଼ା, ବରଗଡ଼, ଦେବଗଡ଼ ସହିତ ରାଜ୍ୟର 20ଟା ଜିଲ୍ଲାନ ଧୁକାଗଡ୍ଡି ଆର୍ ବର୍ଷାର ସମ୍ଭାବନା ରହିଛେ। ଝାରସୁଗୁଡ଼ା ଜିଲ୍ଲାନ ଶିଶୁ ଭିକ୍ଷାବୃତ୍ତି ସମସ୍ୟାର ସମାଧାନ ଲାଗି ରାଜ୍ୟ ଶିଶୁ ଅଧିକାର ସୁରକ୍ଷା ଆୟୋଗଙ୍କର ନିର୍ଦ୍ଦେଶାବଳୀ ଅନୁସାରେ ଜିଲ୍ଲାପାଳ କୁନାଲ ମୋତିରାମ ଚୌହାନଙ୍କର ଅଧ୍ୟକ୍ଷତାଥି ଗୁଟେ ଜିଲ୍ଲାସ୍ତରୀୟ ଟାସ୍କ ଫୋର୍ସ ଗଠନ କରାଯାଇଛେ। ଜିଲ୍ଲାନୁ ଶିଶୁ ଭିକ୍ଷାବୃତ୍ତିକେ ପୂରାପୂରି ବନ୍ଦ କରବାର ଇ କମିଟିର ମୁଖ୍ୟ ଉଦ୍ଦେଶ୍ୟ ଆଏ। ରାଜ୍ୟ ସରକାରଙ୍କର ମାର୍ଗଦର୍ଶିକା ଅନୁସାରେ ଇ ଟାସ୍କ ଫୋର୍ସଥି ଜିଲ୍ଲାର ପ୍ରମୁଖ ବିଭାଗୀୟ ଅଧିକାରୀମାନକୁ ସାମିଲ କରାଯାଇଛେ। ବୈଠକଥି ଜିଲ୍ଲାପାଳ କହିଛନ୍, ଟ୍ରାଫିକ୍ ଛକ୍, ବସ୍ ଷ୍ଟାଣ୍ଡ, ରେଲ୍ ଷ୍ଟେସନ ଆର୍ ସର୍ବସାଧାରଣ ଜାଗାମାନକେ ଛୁଆମାନକୁ ଚିହ୍ନଟ କରିକରି ସେମାନକୁ ଉଦ୍ଧାର କରାଯିବା। ସେମାନକୁ ଶିଶୁ ଯତ୍ନ କେନ୍ଦ୍ରନ ରଖାଯାଇକରି ଶିକ୍ଷା, ସ୍ୱାସ୍ଥ୍ୟ ଆର୍ ଦରକାରୀ କାଉନସେଲିଂ ଦିଆଯିବା। ଶିଶୁମାନଙ୍କର ଅଧିକାରକେ ସୁରକ୍ଷା ଦେବାର୍ ଲାଗି ପୁଲିସ ଆର୍ ଶିଶୁ ସୁରକ୍ଷା ୟୁନିଟ୍ ମିଳିତ ଭାବେ କାମ କରବାର୍କେ ସେ ପରାମର୍ଶ ଦେଇଛନ୍। ଶେଷେ ମୁଖ୍ୟ ଖବର ଫେର୍ ଘାଏ। 2026 ଖରିଫ ଋତୁ ଲାଗି ଫସଫେଟିକ୍ ଆର୍ ପଟାସିକ୍ ସାର୍ ଉପରେ ପୁଷ୍ଟିକର ତତ୍ତ୍ୱ ଆଧାରିତ ସବସିଡି ହାରକେ ଅନୁମୋଦନ କଲେ କେନ୍ଦ୍ର ସରକାର। ଯୁବବର୍ଗଙ୍କ ଲାଗି ଆଏବା ଦଶନ୍ଧି ସୁବର୍ଣ୍ଣ ଯୁଗର ଆରମ୍ଭ, କହିଲେ ମୁଖ୍ୟମନ୍ତ୍ରୀ। ଓଡ଼ିଆ ପକ୍ଷ ପାଲନର 8 ନମ୍ବର ଦିନେ ସାରା ରାଏଜେ ହେଲା ରକ୍ତଦାନ ଶିବିର ଆର୍ ପୁରୀ ଶ୍ରୀମନ୍ଦିର ରତ୍ନଭଣ୍ଡାର ଅଲଙ୍କାର ଗନ୍ତିମନ୍ତିର 2 ନମ୍ବର ଖେପ୍ ଆଏଜଠାନୁ ହେଲା ମୂଲ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।